ଆଉ ଗୁଟେ କଣ୍ଠଶିଳ୍ପୀ, ଆପଣମାନେ ଜାଣିଛନ୍ ଯାହାର ଗୀତ ମୋର୍ ସାଙ୍ଗେ ଆପଣମାନେ ସମସ୍ତେ ଦେଖିଛନ୍, ସଙ୍ଗୀତା ରାଉତକେ। ସଙ୍ଗୀତା ରାଉତ ଲାଗି ଗୁଟେ ଜୋରଦାର କରତାଳି କରିକି ଆମେ ସ୍ୱାଗତ କର୍ମା ମଚାନକେ। ଆମର ଦୁଇ ଜଣର ଗୀତ, ଆପଣମାନେ ବହୁତ ଗୁଡ଼େ ଗୀତ ୟୁଟ୍ୟୁବ ମାଧ୍ୟମରେ ଦେଖିଛନ୍, ଆଉ ସେ ଗୀତ ମାନେ ମୁଇଁ ଆପଣମାନଙ୍କ ସାମନାଥି ପରିବେଷଣ କରମି। ହ୍ୟାଲୋ, ହ୍ୟାଲୋ। ମଞ୍ଚ ସାମନାରେ ଉପସ୍ଥିତ ସମସ୍ତ ଅତିଥି ଗୁରୁଜନ ମାନକେ ମୋର୍ ଭୂମିଷ୍ଠ ପ୍ରଣାମ। ଆର୍ ଯେତେ ବି ଇନେ ଅଛନ୍ ମୋର୍ ସାନ ଭାଇ ଭଉଣୀ ମାନକେ, ସମସ୍ତକେ ମୋର୍ ବହୁତ ସାରା ପ୍ୟାର। କେନ୍ତା ଅଛନ୍ ସମସ୍ତେ? ମୋର୍ ଆବାଜ ଶୁଭା ଯାଉଛେ ତ? ଆଜି ମୁଇଁ ଆପଣମାନକେ ସେଇ ଗୀତ ଶୁନାବି, ଯେନ୍ ଗୀତରେ ମୁଇଁ ବହୁତ ସାରା ଭଲ ପାଇବା ପାଇଥିଲି, ଆର୍ ଆଶା କରୁଛେ ଏନ୍ତା ଭଲ ପାଇବା ଆପଣମାନେ ଦଉଥିବେ। ମୁଇଁ ତ କଳାହାଣ୍ଡିର କୋରି ଫୁଲ, ଆରେ କିରେ ରସିଆ, କି ଗୋ ରସିଆ ତୁଲବା ତୁଲା। ଯିମା, ରେଡି, 1, 2, 1, 2, 3, ଷ୍ଟାର୍ଟ। ତୋକେ ମୁଇଁ ପିନ୍ଧାମି ବରଣମାଲ ରେ ବରଣମାଲ। ତୋକେ ମୁଇଁ ପିନ୍ଧାମି ବରଣମାଲ ରେ ବରଣମାଲ। ତୁଇ ତ କଳାହାଣ୍ଡି କୁରେ ଫୁଲ।